ଜୟ ମା ସମଲେଇ, ଜୟ ମା ପନରାପାଟ। ଆପଣମାନଙ୍କୁ ସ୍ୱାଗତ ନୟନିକା ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆମେ ଦେଖମା 2025ର ବରଗଡ଼ର ବିଶ୍ୱ ପ୍ରସିଦ୍ଧ ମୁକ୍ତ ରଙ୍ଗମଞ୍ଚ ଧନୁଯାତ୍ରା କେନ୍ତା ପ୍ରିପାରେସନ୍ ଚାଲିଛେ। ଆମେ ଇଟା ବର୍ତ୍ତମାନ ରଙ୍ଗମହଲନୁ ଅଛୁ, ତାର କାନ୍ଥି ଆପଣମାନେ ଦେଖିପାରୁଥିବେ। ରଙ୍ଗମହଲ ପଡ଼ିଆନୁ ଅଛୁ, କେତେ ସୁନ୍ଦର ଭାବେ ଏଟାକେ ସଜେଇ ଦିଆ ହେଇଛେ ଆର୍ ସୁନ୍ଦର ସୁନ୍ଦର କେନ୍ତା ଡିଜାଇନ୍ ସବୁ କରାହେଇଛେ। ଏଟା କଟଙ୍କ ବନ୍ଧା ଚାଲିଛେ। ଏଟା ଆପଣମାନେ ଦେଖିପାରୁଥିବେ। ଏଟା କଚେରୀ ସାଇଡ୍‌ର ୱାଲ୍ ଏ, ଏଟା ଗୁଟେ ଲାଇଟ୍ ପୋଷ୍ଟ ଏ। କଚେରୀ ସାଇଡ୍‌ରେ କେନ୍ତା ସୁନ୍ଦର ଭାବେ ଏଟା ଦେଖୁନ୍, ସରକାରୀ ବସ୍ ଷ୍ଟାଣ୍ଡର ପଛାଡ଼େ ଅଛେ ଏଟା। ଆଉ ଏଟା ହଉଛେ ମୁଖ୍ୟ ମଚା ରଙ୍ଗମହଲ। ଇ ସାଇଡ୍‌କେ ଦେଖୁନ୍, ଏଟା ଆମର ପୁରୁଣା ସିଟି ସ୍କୁଲ ରୋଡର ସାଇଡ୍‌ର ଏଟା ଯେନ୍ତା ମାନେ ୱାଲ୍ ଅଛେ, ସେନୁ ଏଟା ପେଣ୍ଟିଂ ଚାଲିଛେ। କଳାକାର ଭାଇମାନେ, ପେଣ୍ଟର ମାନେ ପେଣ୍ଟିଂ କରୁଛନ୍। ସୁନ୍ଦର ସୁନ୍ଦର ଫଟୋ ମାନେ କଟା ଚାଲିଛେ, ପେଣ୍ଟିଂ ହଉଛେ ବିଭିନ୍ନ ପ୍ରକାର। କେନ ଗୋପୀ ଗୋପାଲୁନୀ ଅଛନ୍, କେନୁ ଆଉ ପ୍ରାକୃତିକ ଦୃଶ୍ୟ କଟା ହେଇଛେ, କେନୁ ଲୋକନୃତ୍ୟ, ଉତ୍କଳୀୟ ସଂସ୍କୃତି, ଉତ୍କଳୀୟ ପରମ୍ପରା, ଧନୁଯାତ୍ରାକେ ନେଇକରି ବିଭିନ୍ନ ପ୍ରକାର ପେଣ୍ଟିଂ ସବୁ ହଉଛେ। ଏଟା ଗୁଟେ କଳାକାର ଭାଇ, ସେ କାଣା କହୁଛନ୍, ଆମେ ଟିକେ ଶୁନମା। ଆଉ କାମ କରବାର୍ ଲାଗି ଆମକୁ 3-4 ଘଣ୍ଟା ଲାଗିଯାଉଛେ। ବଡ଼ ୱାଲ୍ ବୋଲିକି ସିଢ଼ି ଫିଡ଼ି ଧରିକିରି ଆଉ ଭଲସେ କାମ କରବାର୍ ଲାଗି ଚାହୁଁଛେ। ତ କେତେ ଦିନ ଲାଗବା କାମ ତମକୁ? 7 ଦିନ ଆମେ କାମ କଲୁନ ଆସିକିରି, ଆରୁ ଇ କାମକେ ଆମକୁ ଏଟା 3-4 ଘଣ୍ଟା ଲାଗବା। 3-4, ଏଇ ଗୋଟେ ଗେଟ୍? ହଁ। ଏଟା କାହାର ଫଟୋ? କଳାକାର ଭାଇ କହୁଛନ୍ ଯେ ସେ ହଉଛନ୍ ବଲାଙ୍ଗୀରର, ଆଉ 6-7 ଦିନ ହେଲା ସେ ଇନୁ ଏ ପେଣ୍ଟିଂ କାମ କରୁଛନ୍। ଆଉ ଇଟା କଂସ ମହାରାଜର ଗୋଟେ ପେଣ୍ଟିଂ ହଉଛେ, ଆଉ 3-4 ଘଣ୍ଟା ଲାଗିଯିବା। ଇମାନଙ୍କର ଲାଗି ଦେଖୁନ୍, ଇଟା କେତେ ସୁନ୍ଦର ଭାବରେ ନୃତ୍ୟ ପେଣ୍ଟିଂ ସବୁ ଅଛେ, ଲୋକନୃତ୍ୟ ଏ। ଇମାନଙ୍କର ଲାଗି ଯେତେ ପ୍ରଶଂସା କଲେ ବି କମ୍ ହେବା। ଇମାନେ ବରଗଡ଼ ମଥୁରା ସହରକେ କେନ୍ତା ସଜେଇଛନ୍ ଦେଖୁନ୍। ଇଟା ଅସମ୍ପୂର୍ଣ୍ଣ ଗୁଟେ ଆମ କଂସ ମହାରାଜଙ୍କର ଇଟା ଗୁଟେ ବିରାଟ ପେଣ୍ଟିଂଟେ ହଉଛେ, ପୁରା ଅଧା ହେଇଛେ। ଏଟାକେ ପୁରା କରବାର୍ ଲାଗି 3-4 ଘଣ୍ଟା ଲାଗିଯିବା। ରଙ୍ଗ ଡବା ମାନେ ଏମାନେ ବିଖରେଇକି ରଖିଛନ୍। ଦେଖୁଥିବେ, କେତେ ସୁନ୍ଦର ଭାବରେ ଏମାନେ ପେଣ୍ଟିଂଟା ତିଆର କରୁଛନ୍। ଆଉ ଏଇଟା ଗୋଟେ ସୈନ୍ୟର ମୂର୍ତ୍ତି ଏ। ଏନ୍ତା ମୂର୍ତ୍ତି ଗୁଡ଼ାକ ରଙ୍ଗମହଲ ପଡ଼ିଆର ତରେ ତରେ ସବୁଆଡ଼େ। ଏଇଟା ବସା, ଏଇଟା 2 ନମ୍ବର ମୂର୍ତ୍ତି ଦେଖୁନ୍। ଏଇଟା ଯେତେବେଲେ ଏଇଟା ଦରବାର ହେବା, କଂସ ମହାରାଜଙ୍କର ସୈନ୍ୟମାନେ ଏଇଟା ଜଗିଛନ୍, ତାହାକୁ ପହରା ଦଉଛନ୍। ଏଇଟା ହଉଛେ ମୁଖ୍ୟ ତୋରଣ, ମୁଖ୍ୟ ମଚା ଏ ରଙ୍ଗମହଲଟା। ଗୁଟେ ବହୁତ ବଢ଼ିଆ ଆକର୍ଷଣୀୟ ରଙ୍ଗଟେ ହେଇଛେ ଏଥର। ଏଟା ଦେଖୁନ୍, କାନ୍ଥି ଏ, ୱାଲ୍ ଏ, ଏଟା ବି କେନ୍ତା ସୁନ୍ଦର ଭାବେ କଳାକାର ମାନେ ସଜେଇ ଦେଇଛନ୍। ଦେଖିଲେ ବହୁତ ଖୁସ୍ ଲାଗୁଛେ। ଆଉ ଏଟା କାମ ପୁରା ନି ହୁଏ, କଟଙ୍ଗ ମାନେ ପଡ଼ିଆ ସାରା ପଡ଼ିଛେ ତେଲ୍। କାମ ଜୋରସୋର କରୁଛନ୍। ଦେଖୁନ୍, ଏଟା କେତେ ବଢ଼ିଆ ଦିଶୁଛେ। ମୁଇଁ ଟିକେ ଚାରିଆଡ଼େ ଦେଖେଇ ନଉଛେ ଆପଣମାନଙ୍କୁ, କେନ୍ତା ସୁନ୍ଦର ସୁନ୍ଦର କାମ ସବୁ କରାହଉଛେ। କଳାକାର ଭାଇମାନେ ଲାଗିଛନ୍। ଏନୁ ଦେଖୁନ୍, ଏଟା ଦଲେ ପିଲା ଏଟା କ୍ରିକେଟ ଖେଲୁଛନ୍। ଆର୍ 2-3 ଦିନ ଗଲେ 3 ତାରିଖ ନୁ ଆରମ୍ଭ ହେବା, ଏମାନେ ଖେଲି ନାଇଁ ପାରନ୍ 10 ଦିନ ଯାଏ, 13 ତାରିଖ ଯାଏ ଏମାନେ ଖେଲି ନାଇଁ ପାରନ୍, ଖେଲିଥିସୁଁ ନ ବୋଲୁଛନ୍, ଖେଲୁଛନ୍। ଆସୁନ୍ ପାଖୁ ଦେଖମା ରଙ୍ଗମହଲଟା କେନ୍ତା ଦିଶୁଛେ। ଏଟା ତାର ମୁଖ୍ୟ ସିଢ଼ି ଏ। ଆଉ ହେଟା ହେନ ସିଂହାସନ ପଡ଼ବା, ସିଂହାସନ ନୁହେଁ ପଡ଼େ ତେଲ୍। ଓଭରଅଲ୍ ଟିକେ ଦେଖିନୁ କେନ୍ତା ହଉଛେ ଏଟା, କେନ୍ତା ଦିଶୁଛେ ଏଟା। ବହୁତ ସୁନ୍ଦର ଦେଖାଯାଉଛେ ଦୁରିଆନୁ। ଆମେ ପାଖ୍କେ ଗଲେ ଏଟା ଦେଖୁନ୍ ସିଢ଼ି ଏ। ଏବାଟେ ଆମେ ଗଲେ ସିଂହାସନକେ ପହଞ୍ଚି ଯିମା। ଏଟା ରାଇଟ୍ ସାଇଡ୍‌ର କେନ୍ତା କାମ କରାହେଇଛେ ଦେଖୁନ୍, ମଚାର କେତେ ସୁନ୍ଦର କାମ କରାହେଇଛେ। ଇଟା ଲେଫ୍ଟ ସାଇଡ୍ କେ ଆମେ ଦେଖୁଛେଁ। ବହୁତ ବଢ଼ିଆ କାମ ହେଇଛେ, କଟଙ୍ଗ ମାନେ ପଡ଼ିଛେ, ନପା ଜୁଖା ବି ଚାଲିଛେ। ଇଟା ସାଇଡ୍ ର ପାଉଛ୍ ଏ, ଆମେ ଏଠି ଚଢ଼ିକି ଯାଇ ପାରମା ମଚା ଉପରକେ। ଦେଖୁନ୍, କେନ୍ତା ଗୁଟେ ବଢ଼ିଆ ତିଆର ହେଇଛେ, କେତେ ସୂକ୍ଷ୍ମ କାରୁକାର୍ଯ୍ୟ ହେଇଛେ। ଦେଖିଲେ ସତେ ଯେନ୍ତା ଗୁଟେ ସିମେଣ୍ଟ, ଇଟା ଆଉ କଂକ୍ରିଟରେ ତିଆର ହେଇଥିବାର ଗୁଟେ ମହଲ ବାଗି ଦିଶୁଛେ। ଆପଣମାନେ ଦେଖିପାରୁଥିବେ ଇଟା। ଇଥର ଧନୁଯାତ୍ରା ବହୁତ ବଢ଼ିଆ ଲାଗ୍ବା। ସିଆଡ଼େ ଆମର୍ ଜେଡ୍ ହାଇସ୍କୁଲ ପଡ଼ିଆନ ବି ଜୋରଦାର ତିଆରି ଚାଲିଛେ ମୀନା ବଜାର ଲାଗି। ଆପଣ ଦେଖିପାରୁଥିବେ, ଇଟା ନପା ଜୁଖା ଚାଲିଛେ, ଇନ କଟଙ୍ଗ ଗଡ଼ା ହେବା ବୋଧେ। ଆଉ ଇଟା ହଉଛେ ହାଟପଦାର କଂସ ଦରବାରର ମୁଖ୍ୟ ଗେଟ୍। ଇଟା ବି ଶାନଦାର ଦିଶୁଛେ, ତିଆରି ଚାଲିଛେ, କାମ ନୁହେଁ ସରେ ତେଲ, ଦିନେ ଅଧେ ଭିତରେ ନିଶ୍ଚିତ ଭାବେ ସରିଯିବା। ଇଟା ହଉଛେ ଖଜୁରଟିକରା ବାନ୍ଧୁଟିକରା ଛକ୍। କେନ୍ତା ସୁନ୍ଦର ଫୁଲରେ ସଜେଇ ଦିଆ ହେଇଛେ। ବରଗଡ଼ର ସବୁ ଛକ୍ ମାନକେ ଏନ୍ତା ସୁନ୍ଦର ଭାବେ ସଜେଇ ଦିଆ ହେଇଛେ। ଯେନ୍ ମହାପୁରୁଷ ମାନଙ୍କର ମୂର୍ତ୍ତି ମାନେ ଅଛେ, ସେଟା ଏନ୍ତା ସଜେଇ ଦିଆ ହେଇଛେ। ଆର୍ ରାସ୍ତା ତରା କାନ୍ଥି ମାନକେ ସୁନ୍ଦର ସୁନ୍ଦର ପେଣ୍ଟିଂ ମାନେ ବି କରାଯାଉଛେ। ଆଉ ବରଗଡ଼ ସହରଟା ଯେନ୍ଟାକି ମଥୁରା ହେବା, ତାକେ ବହୁତ ସୁନ୍ଦର ସଜା ହେଇଛେ। ଇଟା ପରମାନେଣ୍ଟ ଧନୁଯାତ୍ରାର ଧନୁ ଗେଟ୍ ଏ। ଇଟା ବରଗଡ଼ ସମ୍ବଲପୁର ରୋଡେ ଅଛେ, ସବୁଦିନ ଇଟା ରହେବା।